ନମସ୍କାର, ମୁଇଁ ଯମୁନା ସାହୁ। ମୋର୍ ସ୍ୱରଚିତ କବିତା ୟୁଟ୍ୟୁବ୍ ଚ୍ୟାନେଲ୍ ଯମୁନା ପୋଏମ୍ସକେ ଆପଣମାନକେ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ଆପଣମାନକର୍ ଲାଗି ଗୁଟେ ସମ୍ବଲପୁରୀ କବିତା। ଟପିକ୍‌ଟା ହେଲା ଜେଠଉଆଁସ, ଯେନ୍ଟାକି ସାବିତ୍ରୀ ବ୍ରତ ନାଁରେ କହେସନ୍। ଆସୁନ୍, କବିତାଟା ଷ୍ଟାର୍ଟ କର୍ମା। ଜେଠଉଆଁସ। ମାଇଝି ମୁନୁଷ୍ ଧୁର୍ କୁଟାନୁ ଲାଗୁଛନ୍ ଗାଲି, ଘର୍ ଗାଁ ଖୁଇଲ୍ ଯାଉଛେ ଗର୍ଜି। କାଏଲ୍ ଗଲେ ପରଦିନେ ଆଏଲା ଜେଠଉଆଁସ, ପୂଜା କର୍ମି ବଲି ସାଜି ହେଇଛେ ମାଇଝି। ଆରୁ 2 ଦିନ୍ ରହେଲା ସାବିତ୍ରୀ ବରତ୍, ଆରୁ 2 ଦିନ୍ ରହେଲା ସାବିତ୍ରୀ ବରତ୍, ହେଲେ ପୂଜା ଲାଗି କିଛି ନାଇଁ ଆନବାର୍ ସାଜ ସରତ୍। ମାଇଝି ବନେଇଛେ ବଢ଼େ ଲିଷ୍ଟଟେ, ମାଇଝି ବନେଇଛେ ବଢ଼େ ଲିଷ୍ଟଟେ, କହୁଛେ ବଜାରୁ ଜଗ ଆନବ ଘିନି। ଲିଷ୍ଟ ଦେଖି ମୁନସର୍ ଉଡ଼ଲା ହେଜା, ହେଲେ ମାଇଝି ବୋଲୁଛେ ଐନକରି ଆନବ ଚିହ୍ନି ଚିହ୍ନି। ତ ଆମର୍ ସାବିତ୍ରୀ ପହେଲାନୁ ଜେଠଉଆଁସ ଲିଷ୍ଟ ବନେଇକରି ରଖିଛନ୍। ତେବେ ଆସୁନ୍, ଲିଷ୍ଟରେ ସେ କାଣା ଲେଖିଛନ୍ ଶୁନ୍ମା। ନୂଆ କରିଆ ବ୍ଲାଉଜ୍, ସାୟା ଶାଢ଼ୀ, ଲିପଷ୍ଟିକ୍, ଆଇବ୍ରୋ ଚେପନା, ଟିକଲି, ମେହେନ୍ଦି, ନଖ୍ ପାଲିସ୍, ଅଲତା ସାଙ୍ଗେ ଦର୍ପଣ ପନିଆ, ସିନ୍ଦୁର ମାଲି। ମାୟା ପଣସ ତାଲ୍, ଅମୃତ ମଡ଼ା ବେଲ୍, ଡାଲିମ୍, ସପୁରୀ, ଲିଚୁ, ଚାର୍ କେନ୍ଦୁ ଆମ୍, କଦଲୀ, ସିଓ, କମଲା, ଅଙ୍ଗୁର, ବନକ, ତରବୁଜ, କାକେର, ଲେମ୍ବୁ, କୁସମ୍ ଜାମ୍। 21 ରକମର୍ ଫଲ୍ ଦରକାର୍, ଆର୍ ଦରକାର୍ ଫଲସା ଦନା। 21 ରକମର୍ ଫଲ୍ ଦରକାର୍, ଆଉ ଦରକାର୍ ଫଲସା ଦନା। ଲିଷ୍ଟ ହିସାବେ ସବୁ ଘରକେ ଆନବ, ନେଇ କରବ ଗୋ କିଛି ଉନା। ବରତ୍ ସାତଟା କି ଚୁଡ଼ି ସାତଟା, ଆରୁ ଆନବ ଗୁଟେ ନଡ଼ିଆ। ବରତ୍ ସାତଟା କି ଚୁଡ଼ି ସାତଟା, ଆରୁ ଆନବ ଗୁଟେ ନଡ଼ିଆ। ଅଗରବତୀ ଘି ସଲତା ଜାଲି, ପୂଜା କର୍ମି ମାରି ମୁଡ଼ିଆ। ତାହେଲେ ଇଠାନେ ଲିଷ୍ଟଟା ପଢ଼ବାର୍ ସରିଯାଇଛେ। ଆରୁ ଇ ସମୟରେ ପହଞ୍ଚି ଆସିଛନ୍ ଆମର୍ ସାବିତ୍ରୀଙ୍କର୍ ପଡ଼ାର ଜଣେ ବୃଦ୍ଧ ମହିଳା। ଆର୍ ସେ କାଣା କହୁଛନ୍, ଟିକେ ଧ୍ୟାନ ଦେଇକରି ଶୁନ୍ମା। ସତୀ ସାବିତ୍ରୀର୍ ଗୁଟେ ଚଲନ୍ ନାଇଁନ, ଆରେ ସତୀ ସାବିତ୍ରୀର୍ ଗୁଟେ ଚଲନ୍ ନାଇଁନ, ହେଲେ କାଣା ହେବା? ପାତ୍ ଧୁଇ ପାଏନ୍ ପିଇଲେ କରି ସାବିତ୍ରୀ ଉଆଁସ୍। ଶୁଇ ଉଠଲେ ଘରେ ଗାଲି ଲାଗୁଛ ଯେ, ମଦ୍ ନିଶା ଖାଇ ମୁନୁଷ୍ଟା ପୁରା ହେଇଯାଉଛେ ନାସ୍, ହେଇଯାଉଛେ ନାସ୍। ଭଗବାନ୍ ଠାନେ ବି ଲାଗୁ ହେଇଛେ, ଭଗବାନ୍ ଠାନେ ବି ଲାଗୁ ହେଇଛେ ସତ୍ କଥା, ସଂସାରେ ଜନମ୍ ହେଲେ ମରନ୍। ଫେର୍ ବି ଦେଖ୍, ଯମପୁର୍ ଯାଇ ଯମ୍ ଠାନୁ ସାବିତ୍ରୀ ଛଡ଼େଇ ଆନିଥିଲେ ସତ୍ୟବାନର ଜୀବନ୍, ଛଡ଼େଇ ଆନିଥିଲେ ସତ୍ୟବାନର ଜୀବନ୍। ସତୀ ସାବିତ୍ରୀ ଦେଖେଇ ହଉଛୁ କରିଦେଇ ଜେଠ୍ ଉଆଁସ୍। ସତୀ ସାବିତ୍ରୀ ଦେଖେଇ ହଉଛୁ କରିଦେଇ ଜେଠ୍ ଉଆଁସ୍। ମୁନୁଷ୍ର ଦୁଃଖେ ସୁଖେ ଥିଲେ କଲିଯୁଗେ ସାବିତ୍ରୀଟେ ହେବୁ ଖାସ୍, କଲିଯୁଗେ ସାବିତ୍ରୀଟେ ହେବୁ ଖାସ୍। ସାବିତ୍ରୀ ବରତ୍ ନି କଲେ ଚଲବା, ସାବିତ୍ରୀ ବରତ୍ ନି କଲେ ଚଲବା, ହେଲେ ନେଇ ହ କଲି ଗାଲି। ହସି ଖୁସି ସଂସାରେ ଘର୍ କରଲେ ଗା, କହେବେ ଲୋକ୍ ଇଟା ସେ ସାବିତ୍ରୀ ସତ୍ୟବାନ ବଲି, ସାବିତ୍ରୀ ସତ୍ୟବାନ ବଲି, ସାବିତ୍ରୀ ସତ୍ୟବାନ ବଲି।